ସମସ୍ତ ଚାଷୀ ଭାଇମାନକେ ଜୁହାର। ଫେର୍ ସେ ଆପଣମାନଙ୍କର ଲାଗି ଯେନ୍ଟାକି ନୂଆ ଧାନଟେ ଆଣିକରି ଆଇଛେଁ, ଯେନ୍ଟାକି ଭାବୁଛନ୍ ଯେ ବର୍ଷା ଦିନିଆ, ଯେନ୍ଟାକି ବର୍ଷା ଋତୁରେ ବା ଖରିଫ ସିଜନରେ ମୁଇଁ କେନ୍ତା କରି ଭଲ୍ ବିହନଟେ ପାଇମି ଓ ଭଲ୍ ଧାନଟେ ପାଇମି, ଯେନ୍ଟାକି ଅଧିକ ଅମଲ ହଉଥିବା ଓ ଅଧିକ ଆୟ ହଉଥିବା ଓ ଓଜନ ବି ଥିବା ଆର୍ ଧାନ ଖାଇ ବି ହଉଥିବା, ସେ ହିସାବର ଧାନ ଗୁଟେ ମୋକେ ଦରକାର, ଯେନ୍ଟାକି ଆପଣମାନେ ଯାଇକରି ବି ଦୁକାନକେ ଯାଇକରି ବି କେନ୍ ଧାନ ଆନିମି ବୋଲି ଯଦି ଭାବୁଛନ୍ ଓ ଧାନକେ ବାଛି ନାଇଁ ଜାନବାର୍ ଯେ କେନ୍ଟା ଅଧିକ ଆୟ ହେବା ବୋଲିକରି ଯଦି ଭାବୁଛନ୍, ସେଥିର୍ ଲାଗି ଯେନ୍ଟାକି ଆପଣମାନଙ୍କର ଲାଗି ବହୁତ ବଢ଼ିଆ ଧାନ ଗୁଟେ, ବହୁତ ବଢ଼ିଆ ବିହନଟେ, ଯେନ୍ଟାକି ରିସର୍ଚ୍ଚ ଭେରାଇଟି ଧାନ, ଯେନ୍ଟାକି ଆପଣମାନଙ୍କର ଲାଗି ଆନିକରି ଆସିଛେଁ, ଯେନ୍ଠାନେକି ଆପଣମାନେ ଇ ଧାନ ଯେନ୍ଟାକି ଆପଣମାନେ ଖାଇ ବି ପାରବେ, ପ୍ଲସ୍ ମଣ୍ଡିରେ ବିକ୍ରି କରିପାରବେ ଓ ବହୁତ ବଢ଼ିଆ ଧାନ, ଅଧିକ ବି ଆୟ ହେଉଥିବା ଧାନ, ଯେନ୍ଟାକି ଆପଣମାନେ ଭଲ୍ କରି ଚାଷ କରିବେ ବୋଲେ 30ରୁ 35 କୁଇଣ୍ଟାଲ ଏକର ପ୍ରତି ଯେନ୍ଟାକି ଆପଣମାନେ ଆୟ କରିପାରବେ। ବହୁତ ଦମଦାର ଧାନଟେ ଯେନ୍ଟାକି ଆପଣମାନଙ୍କର ଲାଗି ଆନିକରି ଆସିଛେଁ। ଓ ଇଟା ଯେନ୍ଟାକି ଭୂଲକ୍ଷ୍ମୀ ସିଡ୍ସର BB11 ନାଁରେ ଯେନ୍ଟାକି ଆପଣମାନେ ଇ ଧାନକେ ପାଇପାରବେ। ବହୁତ ବଢ଼ିଆ ଧାନ ଓ ବହୁତ ଭଲ୍ କମ୍ପାନୀ ବି, ଯେନ୍ଟାକି ବ୍ରାଣ୍ଡ କମ୍ପାନୀଟେ। ଇ କମ୍ପାନୀ ଧାନ ଯେନ୍ଟାକି ବହୁତ ଅଧିକ ଆୟ ବି ହଉଛେ ଓ ବହୁତ ବଢ଼ିଆ ବି ଯେନ୍ଟାକି ବାହାରୁଛେ। ଭୂଲକ୍ଷ୍ମୀ ସିଡ୍ସର BB11 ନାଁରେ ଯେନ୍ଟାକି ଆପଣମାନେ ଇ ଧାନକେ ପାଇପାରବେ, ଦୁକାନରୁ ପାଇପାରବେ କିମ୍ବା ଅନଲାଇନ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଇ ଧାନକେ ବି ପାଇପାରବେ। ଧାନ ଯଦି ଦେଖମା ତାର ନାଁ କାଣା ଅଛେ ବୋଇଲେ, ଯଦି ଭୂଲକ୍ଷ୍ମୀ BB11 ବୋଲି ଯଦି ଆପଣମାନେ ବୁଝି ନାଇଁ ପାରୁଛନ୍, ଯେନ୍ଟାକି ଯମୁନା ଧାନ ଯେନ୍ଟା କୁହାଯାଉଛେ, ଯମୁନା ଧାନ ଯେନ୍ଟାକି 6 କିଲୋ ଧାନର ଯେନ୍ଟାକି କୁହାଯାଉଛେ, ଆର୍ ଯେନ୍ଟାକି ଆପଣମାନେ ବି ଚାଷ କରିଛନ୍। ଯଦି ନାଇଁ ପାଇବାର୍ ଯମୁନା ଧାନ 6 କିଲୋ ଧାନ, 6 କେଜିଆ ପକେଟ୍ ଯେନ୍ଟାକି ନାଇଁ ପାଇବାର୍, ଆପଣମାନେ ଇ 20 କେଜିଆ ପାକେଟ୍ ଧାନକେ ବି ଆପଣମାନେ ଚାଷ କରିପାରବେ। ସେମ୍ ଏକା ଆୟ ହେବା ଓ ଗୁଟେ ଦିନିଆ ଧାନ ଯେନ୍ଟାକି 140ରୁ 145 ଦିନ ତାର ଡେଟ୍ ରହୁଛେ, ଗୁଟେ ଧାନ ସେମ୍ ଡେଟ୍ ଓ ସମାନ ବି ଓଜନ ଆଏବା, ଆପଣମାନେ ଖାଇ ବି ପାରବେ, ପ୍ଲସ୍ ମଣ୍ଡିରେ ବି ବିକ୍ରି କରିପାରବେ। ବହୁତ ବଢ଼ିଆ ଧାନ ଯେନ୍ଟାକି ଏଇଟା ଯେନ୍ଟାକି 20 କେଜିଆ ଯେନ୍ଟାକି ପକେଟ୍ ଆସୁଛେ, ଯଦି ଆପଣମାନେ ବୁଣି ବି ପାରବେ ଓ ରୁଇ ବି ପାରବେ। ଯଦି ବୁଣବାକେ ଚାହୁଁଛନ୍, 1 ଏକର ପ୍ରତି ଆପଣମାନେ ଯେନ୍ଟାକି ଦୁଇ ପକେଟ୍ ଧାନ ଯେନ୍ଟାକି ବୁଣି ପାରବେ, ଯେନ୍ଟାକି 40 କିଲୋ ଧାନ ଯେନ୍ଟାକି ଆପଣମାନେ ବୁଣି ପାରବେ। ଓ ଯଦି ଆପଣମାନେ ରୁଇବାକେ ଧାନ ଚାହୁଁଛନ୍, ଯେନ୍ଟାକି ଆପଣମାନେ ଗୁଟେ ପକେଟ୍ ଧାନ ପହ୍ଲା ପକେଇ ପାରବେ, ଯେନ୍ଟାକି 20 କିଲୋ, 20 କିଲୋ ପହ୍ଲା ପକେଇ କରି ଆପଣମାନେ ଧାନକେ ରୁଇ ପାରବେ। ଓ ଯଦି ଆମେ ଦେଖୁଁ ରେଟ୍ ହିସାବେ ଯଦି ଦେଖମା ବୋଇଲେ ବି ଆପଣମାନେ ଯେନ୍ଟା ଦେଖିପାରୁଥିବେ, ପ୍ରିଣ୍ଟ ରେଟ୍ ଯେନ୍ଟାକି 1500 ଟଙ୍କାରେ ଯେନ୍ଟାକି ଲେଖା ହେଇଛେ। ଏଇଟା ଯେନ୍ଟାକି ମାର୍କେଟରେ 900, 1000 ଭିତରେ ଯେନ୍ଟାକି ଆପଣମାନେ ଦୁକାନ ମାଧ୍ୟମରୁ ଯେନ୍ଟାକି ଆପଣମାନେ ପାଇପାରବେ। ବହୁତ ବଢ଼ିଆ ଧାନ, ଆପଣମାନେ ଚାଷ କରୁନ୍ ଓ ଯେନ୍ତା କଲେ ଆପଣମାନେ ଅଧିକ ଅମଲ ଇ ଧାନକେ ଯେନ୍ଟାକି କରିପାରବେ। ଡେଟ୍ ହିସାବେ ଆପଣମାନଙ୍କୁ ଯେନ୍ଟା କହିଦେନି, 140ରୁ 145 ଦିନ, ସେମ୍ ଡେଟ୍, ସେମ୍ ଦିନ। ଓ ଧାନ ଗଛର ପିଲ୍ ହିସାବେ ଦେଖିବେ ବୋଇଲେ ବି 15-20ଟା ପିଲ୍ ଯେନ୍ଟାକି ଆସୁଛେ। ଓ ଧାନ ଗଛର ଉଞ୍ଚା ହିସାବେ ଦେଖିବେ ବୋଇଲେ ବି 110ରୁ 115 ସେଣ୍ଟିମିଟର ଧାନ ଗଛର ଉଞ୍ଚା ରହୁଛେ। ଓ ପିଲ୍ ବି ବହୁତ ବଢ଼ିଆ। ଧାନ ଗଛ ଯେନ୍ଟାକି ବେଶୀ ଧୁକା ପବନ କଲେ ବି ଯେନ୍ଟାକି ନାଇଁ ପଡ଼େ। ଯମୁନା ଧାନ ବହୁତ ବଢ଼ିଆ ଧାନ, ଯେନ୍ଟାକି 3.5 ଫୁଟ ଆଗେ ଯେନ୍ଟାକି ଉଞ୍ଚା ଆସୁଛେ। ଓ ଯେନ୍ଟାକି ରୋଗ ପୋକରୁ ବି ଯେନ୍ଟାକି ସହୁଛେ, ବେଶୀ ରୋଗ ପୋକରୁ ଲାଗବାର ତାର ନାଇଁ ଲାଗନ୍। ଓ ବହୁତ ବଢ଼ିଆ ଧାନ, ଇ ଧାନକେ ଆପଣମାନେ ଚାଷ କରୁନ୍, ଯେନ୍ଟାକି ଆପଣମାନେ ଯଦି ଇ ଧାନକେ ଚାଷ କରବେ, 1 ଏକରକେ 30ରୁ 35 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଆରାମସେ ଯେନ୍ଟାକି ଇନକମ୍ କରିପାରବେ, କମେଇ ପାରବେ, ଆରାମସେ ମଣ୍ଡିନେ ବି ବିକ୍ରି ପାରବେ ଓ ଖାଇ ବି ପାରବେ। ଯଦି ଆମର ଭିଡ଼ିଓକେ ଆପଣମାନେ ଯଦି ଭଲ୍ ଲାଗୁଛେ ଓ ଯଦି ଆମର ଚ୍ୟାନେଲ୍କେ ବି ଯଦି ଆପଣମାନେ ପହଲା କରି ଆଇଛନ୍, ଜରୁର କମେଣ୍ଟ କରବାର ନାଇଁ ଭୁଲବେ ଓ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଆପଣମାନଙ୍କର ଲାଗି ଯେନ୍ଟାକି ମୁଇଁ ନୂଆ ନୂଆ ଭିଡ଼ିଓ ଆନିକରି ଆସ୍ମି, ନୂଆ ନୂଆ ଧାନ ଆନିକରି ଆସ୍ମି ଓ ଆପଣମାନକେ କେନ୍ ଧାନ ଦରକାର ଅଛେ, ଜରୁର କମେଣ୍ଟ ମାଧ୍ୟମରେ ଯେନ୍ଟାକି କହେବେ, ମୁଇଁ ଆପଣମାନଙ୍କର ଲାଗି ଯେନ୍ଟାକି ରିପ୍ଲାଏ ଦେମି। ନମସ୍କାର।